ତ ତୁମେ ଇ ଜାଗାକେ ସିଓର ଆସବ, ଫଟୋ ଭିଡ଼ିଓ ଲାଇଟିଂ ତ ବହୁତ ଅଛି, ଫଟୋ ଭିଡ଼ିଓ ରିଲ୍ ଯାହା ବନାବ ବି ବହୁତ ସୁନ୍ଦର ଆସବା, ତ ସିଓର ଆସବ। ଯେନ୍ତା କି ତୁମେ ଏଣ୍ଟ୍ରି କରବ ମୀନା ବଜାରକେ, ଦୁଇନି ସାଇଡ୍ ତୁମକୁ ବହୁତ ବଡ଼ ବଡ଼ ଲେହେତି ମାନେ ଦେଖବାର୍‌କେ ମିଲବା। ଆର୍ ଦେବ୍ରେ ସାଇଡ୍ ସବୁ ଖାନା ପିନାର। ତ ତୁମେ ମାନେ ଦେଖିପାରୁଥିବ ରାଜ ଦରବାରଟା କେତେ ସୁନ୍ଦରରେ ବନା ଯାଉଛେ ଆଉ ଟିକେ ଟିକେ କାମ ଅଛି। ତ ଲାଇଟ୍ ମାନେ ସଜେଇଛନ୍ ଆଉ ଟିକେ ଲାଗା। କୃଷ୍ଣଙ୍କ ବାଲ୍ୟ ଦହନ ଯେନ୍ କରିଥିଲେ ସେଟା ଅଛି, କେତେ ସୁନ୍ଦର ଦିଶୁଛେ। ଏଟା ଗୋପପୁରରେ ବୁଲି ଆସମା, ଏଟା ଫାର୍ଷ୍ଟ ଦିନ। ତ କାଣା କାଣା ଡେକୋରେସନ ହେଇଛେ ଆର୍ କାଣା ହେଇଛେ? ଚକ୍ରି ଏଇଠି, ଚକ୍ରି କିନିବା, ବସ ବସ, କିନିରି କିନିରି କିନିବା। ଆସିଛି ଏଇ ବରଗଡ଼ ଧନୁଯାତ୍ରାରେ। ଦେଖ, ମରମାଇଡ୍ ଶୋ, ଜଲପରୀ ଶୋ, ଜଲପରୀ ଗୁଟେ ବାହାରବା ଟାଇମ୍ ଦେଖ। ତ ତମକୁ ଦେଖାମା ସେ ଜିନିଷଟା। କେତେ କିନିରବା ଯେ ନେ କହ। ହାଇ ଫ୍ରେଣ୍ଡସ୍, ଜୟ ମା ସମଲେଇ, welcome to my new vlog। ଓ ଭାଇମାନେ, ଆଜକା ମୁଇଁ ପହଞ୍ଚି ଯାଇଛେଁ ବରଗଡ଼କେ। କାଏଁ ବେଲେ ଆଜକା ହଉଛେ ୱାର୍ଲଡ ଫେମସ୍ ଧନୁଯାତ୍ରାର ଫାର୍ଷ୍ଟ ଡେ। ତ ଚାଲ, ଆଜକା ଗୋପପୁରରେ କାଣା କାଣା ଡେକୋରେସନ ହେଇଛେ ଆଉ କାଣା ଷ୍ଟେଜ୍ ପ୍ରୋଗ୍ରାମ ଅଛି, ଦେଖମା ଚାଲ। ତ ଇଟା ହଉଛେ ଗୋପପୁରର ମେନ୍ ଗେଟ୍। ତ ଚାଲ, ଇହାଦେ ଯିମା ଭିତରକେ ଆଉ ଡେକୋରେସନଟା ଦେଖମା, କେତେ ସୁନ୍ଦରରେ ସଜା ହେଇଛେ। ତ ଯେନ୍ତା କି ତୁମେ ଇ ଗେଟ୍ ବାଟୁ ଭିତରକେ ଆସବ, ବହୁତ ବଡ଼ ପାଏନ୍ ଟାକିଟେ ଥିବା। ତ ଇ ପାଏନ୍ ଟାକିର ତଲେ ବହିନି ଆଡ଼କେ ଅଛେ ଷ୍ଟେଜ୍। ତ ଇନକେ ଆସବ, ଷ୍ଟେଜ୍ ପ୍ରୋଗ୍ରାମ ଜାଣା ହେବା ତୁମେ ଦେଖିପାରବ ବହୁତ ଆରାମ ସେ। ତ ଭାଇମାନେ, ଷ୍ଟେଜ୍ ପ୍ରୋଗ୍ରାମ ତ ନାଇଁ ସରବା ତେଲ୍, ଷ୍ଟେଜଟା ଗାଡ଼ବାର ନାଇଁ ସରବା ତେଲ୍, ତ ସରଲେ ଆଜ୍ ରାତି ବହୁତ ବଡ଼ ପ୍ରୋଗ୍ରାମଟେ ହେବା। ତ ତୁମେ ମାନେ ନିଶ୍ଚିତ ଭାବରେ ଆସବ, ଦେଖମା। ଆଉ ତୁମେ ମାନେ ଗୋପପୁରରୁ ଯଦି ଷ୍ଟେଜ୍ ପ୍ରୋଗ୍ରାମ ଦେଖି ସାରବ, ସବୁ ଦେଖି ସାରବ ବେଲେ ତାପରେ ପଲେଇ ଆବ ଅମାପାଲି ଛକକେ। ଆଉ ଅମାପାଲି ଛକରେ ବହୁତ ବଡ଼ ଗେଟ୍‌ଟେ ଅଛି, ଏଟା ଗୋପପୁର ବୋଲି, ବହୁତ ବଢ଼ିଆ ସଜା ହେଇଛେ। ଆଉ ଗୋପପୁର ଗେଟ୍ ନୁ ତାପରେ ଆଉ ଟିକେ ଆଗକେ ଆସବ ଆଉ ଲେଫ୍ଟ ସାଇଡ୍‌କେ ଦେଖବ କି ତୁମେ ବହୁତ ବଢ଼ିଆ ଶ୍ରୀକୃଷ୍ଣଙ୍କ ବାଲ୍ୟ ଦହନ ଯେନ୍ କରିଥିଲେ ସେଟା ଅଛି, କେତେ ସୁନ୍ଦର ଦିଶୁଛେ। ପେଣ୍ଟିଂ ଟିକେ ଅଛି ତାହେଲେ ନା ସରବାର, ବହୁତ ସୁନ୍ଦର ଦିଶୁଛେ। ତ ଫ୍ରେଣ୍ଡସ୍, ଅମାପାଲି ଛକ ନୁ ଦେଖି ସାରିଲା ପରେ ଡାଇରେକ୍ଟ ପଲେଇ ଆବ ତୁମେ ଲେଣ୍ଡୁ ମିଶ୍ର ଛକକେ। ଅର୍ ସେନ ଅଛି ଏତେ ସୁନ୍ଦର ବଢ଼ିଆ ଗେଟ୍‌ଟେ ଅଛି। ତ ତାର ଦୁଇନି ସାଇଡ୍ ଅଛି ରାଜ ଦରବାର। ଚାଲ, ଆମେ ଭିତରକେ ଯିମା ଇହାଦେ ଆଉ ଦେଖମା ରାଜ ଦରବାରଟା କେତେ ସୁନ୍ଦରରେ ବନା ହେଇଛେ ଆଉ କାଣା କାଣା ଡେକୋରେସନଟା ହେଇଛେ। ଚାଲ ଯିମା ଭିତରକେ ଆଉ ଦେଖମା। ଚାଲ ଫ୍ରେଣ୍ଡସ୍, ଇହାଦେ ରାଜ ଦରବାରକେ ଯିମା। ଆଉ ସାଇଡ୍ ସାଇଡ୍‌ରେ ତୁମେ ମାନେ ଦେଖିପାରୁଥିବ, ବହୁତ ହି ଚିତ୍ର ଅଙ୍କନ ହେଇଛେ। କେତେ ସୁନ୍ଦର ଚିତ୍ର ମାନେ ହଉଛି ଦେଖ। ଫାର୍ଷ୍ଟ ଦିନ ଆଉ ଟିକେ ଟିକେ ଖାଲି ରହିଯାଇଛି, ତ ଚିତ୍ର ମାନେ ଏଇଟା କାଟୁଛନ୍। ତୁମେ ଆସିଲା ବେଲକେ ପୁରା ଶେଷ ହେଇଯାଇଥିବା ଆଉ ବହୁତ ଭଲ ଦିଶୁଥିବା। ଚାଲ, ଭିତରକେ ଆମେ ଯିମା ଏଣ୍ଟ୍ରି କରି। ତ ଏଥର ରାଜ ଦରବାରଟା ବହୁତ ସୁନ୍ଦରରେ ବନା ହେଇଛେ, ତ ତୁମେ ମାନେ ଆସବ ଆଉ ଦେଖବ, ବହୁତ ଭଲ ଲାଗବା। କେତେ ସୁନ୍ଦରରେ ବନା ହେଇଛେ, ମତେ ତ ବହୁତ ବଢ଼ିଆ ଲାଗୁଛେ। ତ ଚାଲ, ଇହାଦେ ଆଉ କାଣା କାଣା ଅଛି ଦେଖମା। ତ ଇହାଦେ ଆମେ ରାଜ ଦରବାର ଭିତରୁ ଆସମା ଆଉ ଇହାଦେ ଆମେ ଯିମା ମୀନା ବଜାର। ଜଷ୍ଟ ଟିକେ ଟିକେ କାମ ରହିଯାଇଛି, ତାହେଲେ ସେଟା ରାଏତ୍ ଯାକ ହେଇଯିବା, କମ୍ପ୍ଲିଟ ହେଇଯିବା। ତ ତୁମେ ମାନେ ଦେଖବ, ବହୁତ ସୁନ୍ଦର ଲାଗବା। ଚାଲ, ଇହାଦେ ମୀନା ବଜାର ଯିମା। ହାଇସ୍କୁଲର ସାଇଡ୍ ସାଇଡ୍‌ରେ ଯିବ, ଜଜ୍ ହାଇସ୍କୁଲ ପଡ଼ିଆକେ ପହଞ୍ଚି ଯିବ ପୁରା। ତାପରେ ସେନ ଅଛି ମୀନା ବଜାର। ମୁଇଁ ପହଞ୍ଚି ଯାଇଛେଁ ବରଗଡ଼ର ୱାର୍ଲଡ ଫେମସ୍ ଧନୁଯାତ୍ରା ହଉଥିବାର ମୀନା ବଜାର ନିକେ, ଯେନ୍ଟା କି ଜଜ୍ ହାଇସ୍କୁଲର ପଡ଼ିଆରେ ହଉଛେ। ତ ଚାଲ ଯିମା ଆଜକା ମୀନା ବଜାରରେ। ଆଜ୍ ତ ଫାର୍ଷ୍ଟ ଦିନ ହେ ଆଉର୍ କାଣା କାଣା ହେଇଛେ ଦେଖମା। ତ ମୁଇଁ ଏଣ୍ଟ୍ରି କଲେନ ମୀନା ବଜାର ଭିତରକେ। ତ ଚାଲ ଦେଖମା, ଇହାଦେ ବହୁତ ବଡ଼ ବଡ଼ ରେହତି ଆସିଛେ ଆଉ ନୂଆ ନୂଆ ଜିନିଷ, ୟୁନିକ୍ ଜିନିଷଟା କାଣା କାଣା ଆସିଛେ ଦେଖମା ଭାଇମାନେ। ତ ଚାଲ, ବ୍ଲଗ୍‌ରେ ବନିଥ। ଦୁଇନି ସାଇଡ୍ ତୁମକୁ ବହୁତ ବଡ଼ ବଡ଼ ଲେହତି ମାନେ ଦେଖବାର୍ କେ ମିଲବା। ଆଉର୍ ଡେବ୍ରେ ସାଇଡ୍ ସବୁ ଖାନା ପିନାର ଜିନିଷ ଅଛି। ଏଇଟା ହଉଛେ ଗୁଟେ ଛୋଟିଆ ଟ୍ରେନ୍‌ଟେ, ତୁମେ ଯଦି ବସବ ବେଲେ ବହୁତ ଭଲ ଲାଗବା। ତାପରେ ଏଇଟା ଗୁଟେ ଛୋଟିଆ ରେହତିଟେ, ତାର ପଛାଡ଼େ ଅଛି ବହୁତ ବଡ଼ ବଡ଼ ରେହତି, ଦେଖିପାରୁଥିବ ତୁମେ। ରାତିରେ ଏଇଟା ମାନେ ଏ ଭେରାଇଟି ମାନେ ରାତିରେ ବହୁତ ବଢ଼ିଆ ଲାଗ୍ବା, ରାତିରେ ବେଲା ବହୁତ ଲାଇଟ୍ ଜଲବା। ଟିକେ ଟିକେ ଅଛେ ଯେନ୍ ସବୁ କମ୍ପ୍ଲିଟ୍ କରୁଛନ୍ ସେମାନେ। ବଡ଼ ବଡ଼, ମତେ ତ ବସବାର୍ ଲାଗି ବହୁତ ଡର ଲାଗ୍ସି। ଗୋଟେ ସେଟିଂ କରୁଛନ୍, ସେଟିଂ ଲାଗୁଛି। ଛୁଆମାନେ ପହଁରିବା। ଆଉ ଗୋଟେ ନୂଆ ଜିନିଷଟେ ଆସିଛେ, ଏଇଟା କଣ ସେଠି ଚକ୍ରି, ଏଇଟା ଚକ୍ରି କିନ୍ଦିରବା, ମାନେ ବସ ବସ ସବେ କିନ୍ଦିରି କିନ୍ଦିରି ଫିକିଦେବା ଜାନବ। ମୁଇଁ ତ କେଭେ ନା ବସେ ବାବୁ, ମତେ ଡର ଲାଗ୍ସି, ବହୁତ ଡର ଲାଗ୍ସି। ଏଇଟା କେନା ସେଟିଂ କରଛନ୍ ଦେଖ, JCB ଲାଗିଛି ପୁରା ବଢ଼ିଆ। JCB ଏଇଟା ପୁରା କମ୍ପାକ୍ଟ ସେଟିଂ। ତ ଭାଇମାନେ, ବ୍ଲଗ୍‌ରେ ବନେଇଥ। ଇହାଦେ ତ 5 ହେଇଛେ, ରାଏତ୍ ହେଲେ ସବୁ ଲାଇଟ୍ ତ ଜଲବା ଆଉ ବହୁତ ସୁନ୍ଦର ଲାଗ୍ବା। ତ ଦେଖମା ତୁମେ ବ୍ଲଗ୍। ତ ଇ ହଂସ ରେହେଟି ଆଉ ଇ ବଡ଼ ରେହେଟିର ପାଖେ ଆଉ ଗୁଟେ ନୂଆ ଜିନିଷଟେ ଆସିଛେ, ୟୁନିକ୍ ଜିନିଷ। ଚାଲ ତମକୁ ଦେଖେଇଦେମି। ତ ଆମେ ରାତି ଶୋଟା ବି ଦେଖମା, ବହୁତ ଭଲ ଲାଗ୍ବା, ଯେନ୍ଟା କି ପୁରା ପହେଲା ଆସିଛେ ଏଇ ବରଗଡ଼ ଧନୁଯାତ୍ରାରେ। ଦେଖ, ମରମେଡ୍ ଶୋ, ଜଲପରୀ ଶୋ, ଜଲପରୀ ଗୁଟେ ବାହାରବା ପାଏନ୍ ଭିତରୁ। ତ ତମକୁ ଦେଖାମା ସେ ଜିନିଷଟା। ତ ରାଏତ୍ ହଉ, ଶୋଟା ଚାଲୁ, ଦେଖମା ଜଲପରୀ। ଦେଖ, ଏଟା ହଉଛେ ମରମେଡ୍ ଶୋ। ଫିଲ୍ମ ମାନେ ଦେଖିଥିବ, ବହୁତ ଭଲ ଲାଗ୍ସି। ତ ଦେଖମା ରାତି ଶୋଟା, ଭଲ ଲାଗ୍ବା। ବ୍ଲଗ୍‌ରେ ବନେଇଥ ଭାଇ। ଇ ରେହେଟିଟା ରାତି ଦେଖମା, କେନ୍ତା କିନ୍ଦିରସି ଆଉର୍ କେତେ ଡେଞ୍ଜର ହେ ଯେ। ରାତି ଦେଖମା, ରାତି ତ ବ୍ଲଗ୍‌ରେ ବନେଇଥ। ଇହାଦେ ଆମେ ଦେଖମା କଂସ ଦରବାର କେତେ ସୁନ୍ଦରରେ ବନା ହେଇଛେ। ଆଉର୍ କଂସ ଦରବାରଟା ଯେନ୍ ବନା ହେଇଛେ, ସେଟା ରାଜସ୍ଥାନର ଜୟପୁର ଯେନ୍ ଅଛେ ହାୱା ମହଲ, ସେଥିର୍ ହିସାବେ ବନା ହେଇଛେ। ତ କେତେ ସୁନ୍ଦରରେ ବନା ହେଇଛେ, ଦେଖିପାରୁଥିବ ତୁମେ। ଏଥି ରାଏତ୍ ନାଇଁ ହେବା ତ ଲାଇଟ୍ ନାଇଁ ଲାଗବାର୍ ତେ, ଲାଇଟ୍ ଲାଗଲେ ଆଉର୍ ବି ସୁନ୍ଦର ଦିଶବା। ତ ଆଖେ ପାଖେ ଆଉ କାଣା ଅଛି ଦେଖମା ଚାଲ। ତ ଲାଇଟ୍ ମାନେ ସଜଉଛନ୍, ଆଉ ଟିକେ ଲାଗ୍ବା, କମ୍ପ୍ଲିଟ୍ ହେଲେ ବହୁତ ସୁନ୍ଦର ଦିଶବା ଏଇ ଜାଗାଟା, ଦେଖିପାରୁଥିବ। ତ ଭାଇମାନେ, ଚલો ଇହାଦେ ତଲକେ ଯିମା ଆଉ ଲାଇଟ୍‌ଟା ଲାଗଲେ ଦେଖମା, ବହୁତ ସୁନ୍ଦର ଦିଶବା। ଚଲୋ ଇହାଦେ। ଆଇସ୍ କେ ଦେଖ, ତଲେ ଚଢ଼ିଛି କଲେ କଲେ। ଚଲୋ। ଏଟା ସବୁ ଲାଇଟ୍ ମାନେ ଦେଖ ଲାଗିଛେ, ଲାଗିଛେ। ଏଇଟା କଂସ ମହାପ୍ରଭୁ, କଂସ ମହାପ୍ରଭୁ। ଭାଇମାନେ, ୱାର୍ଲଡ ଫେମସ୍ ବରଗଡ଼ ଧନୁଯାତ୍ରାର ତୁମେ ଯଦି ହସ୍ତତନ୍ତ ମେଲା ଦେଖବାର୍ ଲାଗି ଚାହୁଁଛ ବେଲେ ପଲେଇ ଆସବ ଲେଙ୍ଗୁ ମିଶ୍ର ମିନି ଷ୍ଟାଡିୟମକେ, ଯେନ କି ବହୁତ ବଡ଼ ହସ୍ତତନ୍ତ ମେଲା ହଉଛେ। ଚାଲ ଭିତରକେ, ଲାଇଟିଂ ଅଛେ ଆଉର୍ ବହୁତ ଜିନିଷ ସାରା ଅଛେ ଆଉ ବହୁତ ବହୁତ ଦୂରୁ ବି ଆସିଛନ୍ ନିଜର କପଡ଼ା ଆଉ ନିଜର ଶାଢ଼ୀ ବେପାର କରବାର୍ ଲାଗି, ବିକବାର୍ ଲାଗି। ତ ଚାଲ ଦେଖମା, ବହୁତ ସୁନ୍ଦର ସୁନ୍ଦର ଅଛି ଜାଗାଟା, ଦେଖିପାରୁଥିବ ହସ୍ତତନ୍ତ ମେଲା। କେତେ ସୁନ୍ଦର ଇ ଜାଗାଟା ବନା ହେଇଛେ। ଦେଖିପାରୁଥିବ। ବହୁତ ସୁନ୍ଦର ସୁନ୍ଦର ଆସିଛେ, ରାଜସ୍ଥାନ ଆଡ଼ୁ ଆସିଛେ। ଆଉ ଆମର୍ ସମ୍ବଲପୁରୀ ଶାଢ଼ୀ ବି ବହୁତ ଅଛି। ତୁମେ ଯଦି ସପିଂ କରବାର୍ ଲାଗି ଚାହୁଁଛ ବେଲେ ଇ ଜାଗାକେ ପଲେଇ ଆବ ଆଉ ରିଲ୍, ଫଟୋ, ଭିଡ଼ିଓ ବନାବାର୍ ଲାଗି। ଦେଖିପାରୁଥିବ କେତେ ଲାଇଟିଂ ଅଛି, କେତେ ସୁନ୍ଦରରେ ଲାଇଟିଂ ବନା ହେଇଛେ, ଦେଖିପାରୁଥିବ। ତୁମେ ଆସବ ଏଇ ଜାଗାକେ। ତ ତୁମେ ଇ ଜାଗାକେ ସିଓର ଆସବ। ଫଟୋ, ଭିଡ଼ିଓ, ଲାଇଟିଂ ତ ବହୁତ ଅଛି। ଫଟୋ, ଭିଡ଼ିଓ, ରିଲ୍ ଯାହା ବନାବ ବି ବହୁତ ସୁନ୍ଦର ଆସବା। ତ ସିଓର ଆସବ ଭାଇମାନେ ତୁମେ। ଦେଖିପାରୁଥିବ କେତେ ସୁନ୍ଦରରେ ଅଛି ଏଇ ଜାଗାଟା। ତ ଏଇ ଲାଇଟିଂଟା ଚାରିଆଡ଼େ ଅଛି ପୁରା। ଦେଖୁଥିବ, ଏ ବେଡସିଟ୍ ମାନେ କେତେ ସୁନ୍ଦର ସୁନ୍ଦର ଆସୁଛେ ଦେଖ। ତ ଭାଇମାନେ, ଇ ଜାଗାକେ ଏକ୍ସପ୍ଲୋର କରବାର୍ ଲାଗି ନାଇଁ ଭୁଲବ ଭାଇମାନେ। ଆଉ ଇ ଜାଗାକେ ଆସବ, ମେହେର ସୋନପୁର। ଦେଖ, ଏଇନୁ ସବୁ ସମ୍ବଲପୁରୀ ଶାଢ଼ୀ ମାନେ ମିଲସି, ସବୁ ଜାଗାରେ ମିଲସି। ଦେଖ ସମ୍ବଲପୁରୀ।